ଶୀତଳ ଷଷ୍ଠୀର ପ୍ରସେସନ୍ ହଉଛେ, ଆପଣମାନକେ ମୁଁ ଦେଖଉଛେଁ, ଆପଣମାନେ ଦେଖିପାରୁଥିବେ। ତ ଆମେ ବହୁତ ଲେଟ୍ରେ ପହଞ୍ଚିଲୁ, ବହୁତ ଦୂର ପହଞ୍ଚି ଗଲେ, ହେଲେ ବି ଯେତେ ହେଇପାରବା ସମ୍ଭବ ଆପଣମାନକେ ମୁଁ ଦେଖଉଛେଁ। ଯଦି ଭିଡ଼ିଓ ଭଲ୍ ଲାଗ୍ବା ହେଲେ ଭିଡ଼ିଓରେ ଗୁଟେ କମେଣ୍ଟ, ଯଦି ଭିଡ଼ିଓଟା ଭଲ୍ ଲାଗ୍ବା ହେଲେ ଭିଡ଼ିଓରେ ଗୁଟେ କମେଣ୍ଟ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ। କେତେ ଭିଡ଼ ଅଛେ ଆପଣମାନକେ ଦେଖଉଛେଁ, ଦେଖିପାରୁଥିବେ ଆପଣମାନେ, ବହୁତ ଭିଡ଼ ଅଛନ୍ ସେ ମୁଡ଼ ତକ୍, ପୁରା ଲାଷ୍ଟ ତକ୍। ଆପଣମାନକେ କେତେ ଭିଡ଼ ହେଲାନ ଯେ ଦେଖିପାରବେ ଆପଣ ବି। ଆଉ ଧୀରେ ଧୀରେ ଲୋକମାନେ ମାଡ଼ି ଆସୁଛନ୍, ଆଉ ଭିଡ଼ ବି ପୁରା ପ୍ରବଳ ହେଇଗଲାନ। ତାପରେ ତିସରା ଗାଡ଼ି ବି ଆପଣମାନକେ ମୁଇଁ ଦେଖାବି। ଏକ ସେ ଗୁଟେ ପରେ ଗୁଟେ ଗାଡ଼ି ଲାଗିଛେ। ସାୟଦ ଆପଣମାନକେ ସାଉଣ୍ଡ ନି ଆସୁଥିବା, ମୁଇଁ ଇୟରଫୋନ୍ ବି ନି ଆଣିଛେଁ ତ, ଆଉ ମୋର ଇୟରଫୋନ୍ଟା ଭୁଲି ଗଲି, ତ ମତେ ମୋବାଇଲ କ୍ଲୋଜ୍ କରିକିରା ମୋବାଇଲର ସ୍ପିକରରେ ହିଁ କହବାର୍ ଲାଗି ପଡୁଛେ। ଆପଣମାନେ ଦେଖିପାରୁଥିବେ, ପହଲା ଗାଡ଼ି ଏବେ ପାର ହେଲା, ଯେନେ ନାଚୁଥିଲେ ଆମର ଥାର୍ଡ ଜେଣ୍ଡରର ଝିଅ ପିଲା ୟା ପୁଅ ପିଲା, ଯେନ୍ଟା ବି ଆପଣମାନେ ଭାବି ପାରବେ। ସେଥିରେ ଫାର୍ଷ୍ଟ ସେମାନେ ନାଚି ନାଚି ଯାଉଛନ୍। ଏବେ ଦୁସରା ଯେନ୍ଟା ଆସୁଛେ, ପବ୍ଲିକ ଯେନ୍ଥିରେ ନାଚୁଛନ୍, ପିଲାମାନେ ବି ଇଏ କରୁଛନ୍, ସିଏ କରୁଛନ୍। ତ ଚାଲୁ ଦେଖେନ୍, ଆମେ ଦୁସରା ଗାଡ଼ିର ବି ମଜା ନେବା।